ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ବଢ଼ିଆ ଥିବେ ଭଗବାନଙ୍କର କୃପାରୁ। ତ ଦେଖୁନ୍, ସମସ୍ତେ ଭଗବାନଙ୍କର, ଆଜି ସକାଲଟା ଷ୍ଟାର୍ଟ କରିଛେଁ ଭଗବାନଙ୍କର ନୁ ହିଁ। ତ ସମସ୍ତଙ୍କୁ ଭଗବାନ ବହୁତ ଭଲସେ ରଖିଥାଉନ୍ ଆଉ ସମସ୍ତେ ନିଜର ନିଜର କାମରେ ପୁରା ଉନ୍ନତି କରୁନ୍। ତ ଇଟା ହଉଛେ ଆମର୍ ସୋମବାର ଦିନ କି ମଙ୍ଗଳବାର ଦିନର ଭିଡ଼ିଓ ଏ। କାଁ କରବି, ଭିଡ଼ିଓ ପୁରା କରୁଛେଁ ହେଲେ ଛାଡ଼ି ନା ପାରୁଛେଁ। ତ ଇଟା ଦେଖୁନ୍, ଭଗବାନ ମାନଙ୍କୁ କେନ୍ତା ବହୁତ ଫୁଲ୍ ଫୁଟୁଛେ ଆମର୍ ଇହାଦେ। ତ ମସ୍ତ ଲାଗୁଛେ ମଖାବାର୍ ଲାଗି। ଆଉ ଇଟା ସ୍ଥଳପଦ୍ମ ଦେଖୁନ୍, ଲକ୍ଷ୍ମୀ ମାଙ୍କୁ ମଖେଇଛେଁ। ତାପରେ ଏଇଟା ଆମର୍ ନାସ୍ତାରେ ହେଇଥିଲା, ପନିର୍ ଆଉ ପରଠା ହେଇଥିଲା। ପାଲକ ପନିର୍ ଆଉ ପରଠା କରିଥିଲି। ଆଉ ଏଇଟା ପତଞ୍ଜଲି ନିକେ ଟିକେ ଯାଉଥିଲି, ବାବୁର ସାମାନ ମାନେ ସବୁ ସରି ଯାଇଥିଲା, ବିସ୍କୁଟ ଏଇଟା ମାନେ ସବୁ ଖାଇସି, ସବୁ ଖାଇଲା ସାମାନ। ତାପରେ ଘରର ବି ଗ୍ରୋସରୀର ସବୁ ସାମାନ ମାନେ ସରି ଯାଇଥିଲା, ତ ମୁଇଁ ନେଇଯାଇଥିଲି। ପାଖେ ଅଛେ ଯେନ୍ ବାନ୍ଧଟିକରାର ଛକର ହେନୁ। ଆଉ ଏଇଟା ବାବୁକେ ଦେଖୁନ୍। ଏଇଟା ମଙ୍ଗଳବାର ଦିନର ଭିଡ଼ିଓ ଏ, ମୋର୍ ସୋର୍ ହେଲା ଇହାଦେ। ତ ଉପାସ କରିଥିଲି ମୁଇଁ, ତ ବାବୁକେ ଏଇଟା ନେଇଥିଲି। ସବୁ ସେ ଯେନ୍ ଜଲସେଇ କରି ନା ଆସନ୍ କେଁ, ଜଲସେଇ କରି ଆସଲି, ଦେଖିଲୁ, ଆଉ ହେଟା ଗଲୁ। ଆଉ ଏଇଟା ମୋର୍ ଫୋନ୍ ବି ଟିକେ ସଜେଇ ଯାଇଥିଲି ଦାଦା ସାଙ୍ଗେ। ତ ଏଇଟା ଟ୍ରେଣ୍ଡ୍ସ ନୁ ଆସୁଛୁଁ। ତାପରେ ଆଜି ଆମର୍ ଲଞ୍ଚରେ ହେଇଥିଲା, ଖଟା ହେଇଥିଲା। ଭାତ, ଡାଲି, ଶାଗ୍ ହେଇଥିଲା। ଆମର୍ ଉପରର୍ ଶାଗ୍ ବହୁତ ଭଲ୍ ଲାଗୁଛେ ଇହାଦେ। ତ ଏଇଟା ଶାଗ୍ କରିଥିଲି। ଝୁନଗା ଦେଇକରି ନା ଭାଜି ଶାଗ୍ ବନାବେ ବେଲେ ବହୁତ ଟେଷ୍ଟ ଲାଗ୍ସି ସତେ। ଆଉ ଆମର୍ ଛୁଟକୁକେ ଦେଖୁନ୍ କେନ୍ତା ଖେଲୁଛେ ଯେ, ମଜା କରୁଛେ ଇହାଦେ। ଏଇଟା ମୋର୍ ମଙ୍ଗଳବାର ଦିନର ଉପାସ ଥିଲା, ତ ହେଟା ମୁଇଁ ଚାହା ପିଉଥିଲି ଏଇଟା। ଆଉ ପନିର୍ ବି ବନେଇଥିଲୁ ଆଜି, ଆଉ ଗୁଟେ ପ୍ରକାରର ପନିର୍। ମୁଇଁ ଗୁରସ୍ ପୁରା ମାମୁଁ ଘରନୁ ଆଣିଥିଲୁ ବହୁତଟି, ତ ଛିଡ଼ି ଗଲା, ବେଲେ ସେଟାକେ ପନିର୍ ବନେଇଦେଲି। କାଜୁ ଦେଇ ଦେଇଥିଲି ନ ମୁଇଁ, ତାର୍ ଲାଗି ରାବଡ଼ି ବନେଇଦେମି ବୋଲି କାଜୁ ଆଉ ପିସ୍ତା ଦେଇ ଦେଇଥିଲି ନ, ଫିର୍ ବି ଭଲ୍ ଲାଗୁଥିଲା। କେନ୍ତା ହସୁଛେ ଆମର୍ ବାବୁକେ ଦେଖୁନ୍। ଆଉ ମୁଇଁ ଏଇଟା ମୋର୍ ଲାଗି ଦହି, କଦିଲ, ନଡ଼ିଆ ସବୁ ଦେଇକରି ଏଇଟା ଗୁଟେ ରାବଡ଼ି ସବୁ ଦେଇକରି ବନେଇଥିଲି। ଆଉ ଏଇଟା ପିଇଲି। ରାବଡ଼ି ଟିକେ ଥିଲା ବନେଇଥିଲି ଯେ, ବେଲେ ହେଟା ଦେଇଦେଲି ତ ବହୁତ ବଢ଼ିଆ ଲାଗୁଥିଲା। ତାପରେ ଆମର୍ ବାବୁ ସାଙ୍ଗେ ଦେଖୁନ୍ ଟିକେ ଫଟୋ ଉଠେଇ ନେଇଛେଁ। ଶିବାଂଶ ନେ ଥାଇ ପଡ଼ି ଯାଇଥିଲା। ତ ସେ ଦେଖଲେ କହେବା ମୁଇଁ ନାଇନ ବୋଲି, ହେନ୍ତା କରସି। ଦେଖୁନ୍, ଇଟା ମୁଇଁ ବନେଇଥିଲି, ଛିଡ଼ିଗଲା ଗୁରସ୍ ଯେ। ରାତି ଇଟା ପନିର୍ ଆଉ ରୁଟି କରିଥିଲୁ। ପିସ୍ତା ବାଦାମ ଲାଗି ଏଟା ଟିକେ କଲର୍ ହେନ୍ତା ଦିଶଛି, ବାକି ବହୁତ ଟେଷ୍ଟ ଲାଗୁଥିଲା। ଭର୍ତ୍ତା କରିଦେଲି ଏଇଟା। ଦେଖୁନ୍, ଏଇଟା ଭର୍ତ୍ତା ବନଉଛେଁ। ଏଥିନା ମୁଇଁ ପିସ୍ତା ବାଦାମ, କାଜୁ ହେଟା ଦେଇକରି ବନେଇଥିଲି। ଆଉ ଅଦା ଲେସୁନ୍ ପେଷ୍ଟ ବି ଦେଇ ଦେଇଥିଲି। ମୁଇଁ ଆରେ ଦିନ ଖାଇଲି, ବୁଧବାର ଦିନ। ତ ବହୁତ ଟେଷ୍ଟ ଲାଗୁଥିଲା। ଆଉ ପରଟା କରିଥିଲୁ। ବାବୁ ତ ଖାଏ ନାଇଁ କିଛି, ରକମ୍ କରସି ଖାଲି। ପନିର ତାର୍ ଫେଭରେଟ୍ ହେ, ଫିର୍ ଭି ନାଇଁ ଖାଏଲା, କାଁ କରବି କହୁନ୍? ତାହାକେ ଯେନ୍ ଜର୍ ନାଇଁ ଆନୁଥିଲା କେଁ, ତାର୍ ମୁହଁକେ କିଛି ମିଠା ନାଇଁ ଲାଗବାର୍। ହେନ୍ତା ଲାଗ୍ସି, ଆମକୁ ମାନଙ୍କୁ ବି ତ ହେନ୍ତା ଲାଗ୍ସି। ରାତି, ତାପରେ ଏଇଟା ବୁଧବାର ଦିନର ଭିଡ଼ିଓ ହେ। ଆଉ ବୁଧବାର ଦିନ ଆମେ ଏଇଟା ଚିକେନ୍ ଆନିଥିଲ, ତ ଚିକେନ୍ ବନେଇଥିଲି ଏଇଟା। ପହେଲା ସୋରଷୋ ତେଲରେ ବନାବି ନନଭେଜ୍ ମାନେ, ବହୁତ ଭଲ୍ ଲାଗ୍ସି। ତ ସୋରଷୋ ତେଲରେ ଚିନି ଟିକେ ପକେଇଦେଲି, ଆଉ ପିଆଜ ଆଉ ମିର୍ଚା ଦେଇଦେଲି। ଲାଲ୍ ହେଇକିରି ଭାଜି ହେଇସାରିଲା ପରେ ତାପରେ ଇନୁ ସବୁ ମସଲା ଦେମା, ଅଦା, ଲେସୁନ୍, ଜିରା, ପିଆଜର ପେଷ୍ଟ ଦେଇଦେବି, ବହୁତ ଭଲ୍ ଲାଗ୍ବା। ଆଉ ମୁଇଁ ଧନିଆ ଟିକେ ନାଇଁ ଦିଏଁ, କାଁ ହେଲେ ଯେ ମତେ ଧନିଆ ସେଣ୍ଟ ଟିକେ ଭଲ୍ ନାଇଁ ଲାଗେ, ତ ନାଇଁ, କିଏ ବି ନାଇଁ ଖାନ୍ ଘରେ, ତ ନାଇଁ ଦେଇ। ତ ହଲ୍ଦି ଦେଇଦେଲା, ମିର୍ଚା ଦେଇଦେଲା, ମିର୍ଚା ପାଉଡ଼ର, ଆଉ ରାଗ୍ ମିର୍ଚା ବି ଦେଲା, ସବୁ ମିଟ୍ ମସଲା ବି ଦେଇଦେଲି, ସବୁ ନୁନ୍ ନୁନା। ଆଉ ତାପରେ ଏଇଟା ଚିକେନ୍କେ କଷମା। ଚିକେନ୍ କଷି ହେଇସାରିଲା ପରେ ଗରମ ପାଏନ୍ କରିଥିବି, ଗରମ ପାଏନ୍ ଟିକେ ଦେଇଦେବି। ଆଉ ଯାହାକେ କଷା ଖାଇବାର ଅଛି, ଇନୁ କଷା ବି ଖାଇବେ। ତାପରେ ଖଡ଼ା ଶାଗ କରାହେଇଥିଲା। ଆଉ ଏଇଟା ଦାଏଲ୍ ହଉଛି ବୁଧବାର ଦିନ, ଏଇଟା ମୁଗ୍ ଦାଏଲ୍ ଘରରଟା। ଆଉ ଏଇଟା ପୁରା କାକେର୍ ବହୁତଟି ଥିଲା, ତ ଏଇଟା ମୁଇଁ ରାଇତା ବନେଇ ଦେଇଥିଲି, କାକେର୍ ଆଉ ହେଟା ଦହି ଦେଇକରି, ତ ଭଲ୍ ଲାଗୁଥିଲା ଏଇଟା। ତ ଆପଣମାନେ ସମସ୍ତେ ଜାନିଛନ୍। ଆଉ ବାବୁ ଲାଗି ଟିକେ ଆଲୁକେ ହେଟା ଭର୍ତ୍ତା ବାଗିର୍ କରିଦେଇଥିଲି ଖାଏବା ବୋଲି, ନାଇଁ ଖାଏଲା। ଆଉ ଏଇଟା ଶାଗ୍ ହେଇଥିଲା, ଆଉ ପୁଟଲ୍ ଭଜା ହେଇଥିଲା। ପୁଟଲ୍ ଭଜା ବହୁତ ଖାଏସନ୍ ସମସ୍ତେ, ତ ଟିକେ ଟିକେ ଖାଇଲେ, ଯେହେତୁ ଏଇଟା ବେଶୀ ତୁନ୍ ଶାଗ୍ ହେଇଗଲେ ନା, ଟିକେ ଟିକେ ଖାଏସନ୍। ତ ଆଜିର ଲଞ୍ଚ ଦେଖୁନ୍, ଏଇଟା ଦାଏଲ୍ ହେଇଥିଲା, ଆଲୁ ଭର୍ତ୍ତା ହେଇଥିଲା, ରାଇତା ହେଇଥିଲା, ଶାଗ୍, ପୁଟଲ୍ ଭଜା, ଖଟା ଆଉ ଚିକେନ୍ ଆଉ ଭାତ। ତ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Bye, good night.